ନମସ୍କାର, ଜୟ ମା ମାଣିକେଶ୍ୱରୀ, ଜୟ କୋଶଲ, ଜୟ ହିନ୍ଦ। ତ ମୁଇଁ ହେଲା ଆପଣଙ୍କର ପ୍ରିୟ ଭୋଲାନାଥ ସାହୁ। ତ ଗାଇସ୍, ଏବେ ଜଣା ପଡୁଛେ ଯେ ରୁକସୁନାକେ କିଏ କିଏ ମାରିଛନ୍। ତ ଦୁଇ ଜଣର ଅଭିଯୋଗ ଆସୁଛେ, ଯେନ୍ଟା କି ଆମର ରୁକସୁନା ତାଙ୍କର ଦିଦି, ଯେନ୍ଟା କି ଲାଇଭ୍‌ରେ ଆସିକରି କହୁଛନ୍, ରୁକୁସୁନା ଆଉ ଏଲେକ୍ସ ଦୁଇ ଜଣ ଭିତରୁ ମୋର୍ ଭଉଣୀକେ ମାରିଛନ୍, ଦୁଇ ଜଣ କଥା ହେଇକରି ମାରିଛନ୍ କହୁଛନ୍। ତ କଥାରେ ଜଣା ପଡୁଛେ, ଏକ୍ଚୁଆଲି ରୁକୁସୁନା ମାରିଛେ କି ଏଲେକ୍ସ ମାରିଛେ, ଦୁଇ ଜଣ ଭିତରୁ କିଏ ମାରିଛେ? ଯେ ବି ମାରିଛେ, ଯଦି ଏଲେକ୍ସକେ କହୁଛେ, ତୁଇ ଯଦି ମାରିଛୁ, ଯଦି ଜଣା ପଡଲା ବୋଲେ, ଯଦି ତୋତେ ଜଣା ପଡଲା ତୁଇ ମାରିଛୁ ବୋଲେ, ହେତେ ବେଲକେ ନି ଏନ୍ତା ମାର୍ ହେବା ତୋତେ, ଏନ୍ତା ମାର୍, ତୋର୍ ଛତି ଛାଡ଼ିବା, ଗୋଡ଼ ଗୁଡ଼ାନ ସବୁ ଚୁପି ଦିଆହେବା। ବୋଲେ ଆମର୍ ପଶ୍ଚିମ ଓଡ଼ିଶା କିଏ ଗୁଟେ କଳାକାର ଆଗକେ ଟିକେ ବଢ଼ସି ନା ବୋଲିକରି। ଝିଅ ଟିକେ ତାର୍ ମାନେ ବହୁତ, ତାର୍ ମାନେ ମେହନତ ବହୁତ କରିଥିଲା ଆଗକେ ଯିବାର୍ ଲାଗି, ଆର୍ ଆଗକେ ଆସିଥିଲା ନ, ତମେ ଡାଇରେକ୍ଟ ମାରିଦେଲ। କାଁ ଭୁଲ କରିଥିଲା ମାରିଦେଲ? ଏଲେକ୍ସ ତତେ କହୁଛେ, ତାର୍ ଦିଦି ବି କହୁଛେ, ରୁକସୁନା ଦିଦି, ତାର୍ ଦିଦି କହୁଛେ, ତ ଏଲେକ୍ସ ବି ସାଙ୍ଗ ହେଇଛେ ବୋଲି କହୁଛନ୍। ଏକ୍ଚୁଆଲି ତୁଇ ବି ସାଙ୍ଗ ହେଇଛୁ। ଆର୍ ଯେତେବେଳେ ଇନଷ୍ଟାଗ୍ରାମ ଯେତେବେଳେ ଲାଇଭ୍‌ରେ ଆସିଥିଲୁ ତୁଇ, ମୁଇଁ ଦେଖୁଥିନି, ବହୁତ ଲୋକ କମେଣ୍ଟ କରୁଥିଲେ ତୁଇ ମାରିଛୁ ବୋଲି। ତୁଇ କାଣା କହୁଥିଲୁ? ହଏ, ମୁଇଁ ମାରିଛେ। ହଁ, ମୁଇଁ ମାରିଛେ, ତମେ ଜାଣା କହିଲେ ବି ମୁଇଁ ସହେମି। ଇଏ ସେ ନି କହୁଥିଲୁ? ସତ୍ କଥା, ତୁଇ ଏକା ମାରିଛୁ। ତୋର୍ କଥା ନ ଜଣା ପଡୁଛି, ତୁଇ ଏକା ମାରିଛୁ। ହେଥିର୍ ଲାଗି ତୁଇ ଚୁପ୍ ପଡୁଥିଲୁ। ଆର୍ ରକମ୍ ନି କରୁଥିଲୁ, ଏ କାନ୍ଦବାର୍ ଫାନ୍ଦବାର୍ ରକମ୍ ନି କରୁଥିଲୁ। ମୋର୍ ଆଗେ ପଛ ମୁଇଁ ଏନ୍ତା ନି କହୁଥିଲୁ କେଁ? ହେ କଥା ଛାଡ଼ି କରି ହେଲା, ତୁଇ ତ ତୋର୍ କଥା ନ ଜଣା ପଡୁଛି କିଏ ମାରିଛେ କାଣା ନେଇ ଯେ। ଆର୍ ଲୋକକେ କଥା ନି ଠକବୁ ହେଲା, ପବ୍ଲିକ ଲୋକକେ, ଅଡିଏନ୍ସ ମାନକେ। ଆର୍ କାଣା କହେବେ ହିସାବ ନାଇଁ, ହେଟା ଭାଷା କଥା କହୁଛୁ, ପୁରାପୁରି ପିଟି କରିକି ନି ତୋର୍ ଚମଡ଼ା ଲାଲ୍ କରିଦେବେ। ରୁକୁସୁନା, ରୁକୁସୁନା, ତୁଇ ଯେନ୍ଟା କି ମୁଇଁ ଆର୍ କି ରକଷ୍ଟାର ନି ବୋଲଛୁ କେଁ? ରକଷ୍ଟାର ଭାବୁଛୁ ତୁଇ। ଆରୁ ଟୁକେଲ୍ ମାନକେ ଯେତେ ଟିକେ ଆଗକେ ଗଲେ ସେମାନକେ ମାରି ଦଉଛୁ। ଏବେ ତୋର୍ ନାଁ ଏଖା ଆସୁଛେ ନ, ଏଲେକ୍ସ ତ ନାଇଁ ବୋଲଛେ, ତୋର୍ ରୁକୁସୁନା ନାଁ ଧରୁଛେ ତାର୍ ଦିଦି। ତୁଇ ତ ତାର୍ ମାନେ କଲ୍ କରି ଧମକ ଦଉଛୁ ପରେ, ବହୁତ କଥା କରୁଛୁ। ଯଦି ତୋର୍ ନାଁ ଆସଲା, ତୁଇ ଯଦି ଭୁଲ କାମ କରିଛୁ, ଆର୍ କେ ରକଷ୍ଟାର ନି ହେଇଯିବେ, ରକଷ୍ଟାର ନୁ ତଲକେ ପଲେଇ ଆସିବୁ। ରକଷ୍ଟାର କାଣା, ପକ୍‌ଷ୍ଟାର ହେଇଯିବୁ। ଡାଇରେକ୍ଟ ପକ୍‌ଷ୍ଟାର। ସେନୁ ଜାନବୁ ଯେ କି ନି, ପବ୍ଲିକ କାଣା କରସନ୍ ଯେ ତତେ। ଆର୍ ବହୁତ ଗୀତ ମାନେ ତୁଇ ବାଇ ମିଷ୍ଟେକ୍ କରୁଛୁ। ଏବେ ଗୋଟେ ତୋର୍ ନାଁରେ ଗୋଟେ ଏଫଆଇଆର ଆସିଥିଲା, ଏବେ ଗୋଟେ ମାସେ ନି ଯାଇ ଗୋଟେ ଏଫଆଇଆର ଆସଲାନ ବୋଲେ ତୋତେ ଜେଲ୍ ନ ପୁରେଇ ଦେବେ ଏକା। ଆର୍ ତମେ ଯଦି ନି ମାରାମାରି କରୁଛ ଆଜ୍ଞା, ତମେ ମଲା ବେଲକେ କି ନି କୁକୁର ଏନ୍ତା ମରବ। ତମେ ମଲା ବେଲକେ କୁକୁର ଏନ୍ତା ମରବ। ଯେନ୍ ବି ମାରିଥ, ଯଦି ରୁକସୁନା ଯେନ୍ ଦିନ ମାରିଛନ୍, ତମେ ମଲା ବେଲେ କେନ୍ତା ମରବ ଜାନିଛ? କୁକୁର ଏନ୍ତା ଗଗେଇ ଗଗେଇ ମରବ, ଖୁର୍ରେ ଖୁର୍ରେ ମରବ, ହେନ୍ତି କରି ମରବ, ହେଲା।